ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ ଗୁଟେ କରବେ ଆଉ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ତ ଦେଖୁନ୍, ଇଟା ନେକ୍ସଟ ଭିଡ଼ିଓରେ ଯେନ୍ ଦେଖିଥିଲେ କିନି, କାଠ ଯେନ୍ଟାକେ ରଖିଥିଲି ବାରିଆଡ଼େ, ମାନେ ସଫା କରିଥିଲି ବାରିପଟେ। ତ ଏଇଟା ମୁଇଁ ଘରକୁ ଅଧା ଧୁଆରି ଆଣିଥିଲି, ମାନେ ଆଣିଥିଲି ଦୁଇ ଥର କି ତିନି ଥର କିନା। ଆଉ ଏଇଟା ଚୁଲି ପାଖରେ ରଖିଦେବି ବେଲେ ଆର୍ ଇନୁ ଇନକେ ଚାଲବାକେ ଅସୁବିଧା ହେବା ବୋଲିକି, ତ ହେଥିଲାଗି ଇଟା ଡେରି ଦଉଛେଁ ଆଉ ଚୁଲି ପାଖରେ ନେଇନେ ରଖିଦେବି। ଇନୁ ଉନ ପାଖେ ପାଖ ଆନିକି ରାନ୍ଧବାକେ ପଡ଼ବା, ସୁବିଧା ହେବା। ମୋର୍ ଫାଷ୍ଟର ବ୍ଲଗ୍ ଭିଡ଼ିଓ ଯେନ୍ଟା କି ଇ ଭିଡ଼ିଓଟା ମୁଇଁ ଦେଇଥିଲି ପହିଲା କିନା, ଫାଷ୍ଟ ଯେତେବେଲେ ବ୍ଲଗ୍ ବନେଇଲି କିନି, ତ ଇ ଜାଗାରେ ଏମିତି ହିଁ କାଠ ରଖା ହଉଥିଲା। ଆଉ ପ୍ରଜ୍ଞାନ ଜାଗାରେ ଲିପ୍ସା ଥିଲେ ସେତେବେଲେ, ସେ ବି ଏତ୍କି ଛୋଟ ହେଇଥିଲେ। ଲିପ୍ସା ଯେତେବେଲେ ଏତ୍କି ଛୋଟିଆ ହେଇଥିଲେ କିନି, 2 ବରଷ 3 ବରଷ କଥା ଏଇଟା କହୁଛେଁ ମୁଇଁ। ଫାଷ୍ଟ କିନା ଯେତେବେଲେ ଭିଡ଼ିଓ ବନେଇଥିଲି, ଏମିତି କାଠ ରଖୁଥିଲି ଆଉ ପ୍ରଜ୍ଞା, ଲିପ୍ସା ବି ରଖୁଥିଲେ। ଆଉ ତ ହେ ଭିଡ଼ିଓଟା ଆଗ ମୁଇଁ ୟୁଟ୍ୟୁବରେ ପକେଇଥିଲି, ତାର୍ ପରେ ପରେ ସବୁ ଭିଡ଼ିଓ ମୁଇଁ ଦେଇଛେଁ। ଆଉ ଫାଷ୍ଟ କିନ୍ତୁ ମୋର୍ କାଠ ରଖଲା ଭିଡ଼ିଓଟା ମୁଇଁ ଦେଇଛେଁ ମୂଲତଃ। ଆଉ ଏଇଟା କାଠ ରଖଲା ବେଳକୁ କିନି ୟାଦ ଆସିଗଲା ମତେ। ଫାଷ୍ଟ ମୁଇଁ ୟୁଟ୍ୟୁବରେ ଇ ଭିଡ଼ିଓଟା ଦେଇଥିଲି, ଆଉ ତାର୍ ପରେ ଆଜି ଦେଖ ମୋର୍ କେତେ କେତେ ଭିଡ଼ିଓ ଯାଇଛେ, କିନ୍ତୁ ଫାଷ୍ଟରେ ଏଇଟା ହିଁ ରହିଯାଇଛେ। ନର୍ମାଲ୍ ଭିଡ଼ିଓଟେ ପକେଇ ଦେଇଥିଲି ଫାଷ୍ଟ କିନା, କେନ୍ତି ହେବା କାଣା ହେବା ବୋଲି ନାଇଁ ଜାନିଥାଏ ଏତେବେଲେ କିଛି କିନି। ଏଡ଼ିଟିଂ ଫେଡ଼ିଟିଂ କିଛି ନାଇଁ କରିଥାଇନ, ଖାଲି ହେନ୍ତି ହିଁ ଭିଡ଼ିଓ ସୁଟ୍ କଲି ଆର୍ ହେନ୍ତି ଛାଡ଼ିଦେଲି। ଆଉ ଏଇଟା ଦେଖୁନ୍, ଡେରିରୁ ଆସି ରଖିକିନା, ଆଉ ତାର୍ ପରେ ଝାଡ଼ୁ ଝୁଡ଼ା ମାରି ଦଉଛେଁ। ଏଇଟା ଧୂଳି ଧୂଳା ସବୁ ଯେନ୍ଟା କି କାଠରୁ ପଇଲା, ମାନେ କାଠ ଗୁଣ୍ଡ ଗୁଣ୍ଡା ଆଉ ସବୁ ପଇଲା। ପ୍ରଜ୍ଞା ଏନେ ବିଟବାଟ ବିଟବାଟ ହଉଥିଲେ, ଦେଖୁନ୍ ମଜା କରୁଥିଲେ ସେମାନେ କିନି। ଯେନ୍ଟା ଟିକେ ଭିଡ଼ିଓ କରୁଛେଁ ବେଲେ ତିନି ଥର ଆଗକେ ପଛକେ ଆଗକେ ପଛକେ ଏନ୍ତି ହଉଥାଇସନ। ଆଉ ଏଇଟା ନିଆଁ ତ ଜାଳିବି ବୋଲିକି ଏଇଟା ଚୁଲିକି ମୁଇଁ ସବୁ ଦେଇଦେଲି, କାଠ ଗୁଣ୍ଡ ଗୁଣ୍ଡା ସବୁ ଥିଲା କିନି। ତ ହେଥିଲାଗି ଏଇଟା କୁରକୁରି ଖାଉଥିଲେ ପ୍ରଜ୍ଞା, ତ ଝାରିକି ଦେଖି ଦଉଛନ୍ ନାଇନ ଆର୍ କିଛି ସରିଗଲା କୁରକୁରି ବୋଲି। ଆଉ ଏଇଟା ଦେଖୁନ୍, ତାଙ୍କର ମଝିଆ ମା ବି ପଲେଇ ଆସିଥିଲେ। ଆଉ ଏଇଟା ଗେଲ କରିଦଉଛେଁ ମୁଇଁ। ଦେଖୁନ୍ କାଣା କାଣା ଯେ କହୁଛେଁ ବି ଭିଡ଼ିଓରେ, ମୋର୍ ଏଇଠି ସୋର୍ ନା ହେବାର୍ କାଣା କହୁଛେଁ ଯେ, ଆଉ ଲାଇକ୍ କରବ ବୋଲିକି ଏଇଟା କହୁଛେଁ। ଦେଖୁନ୍, ଗେଲ କରୁଥିଲି ଟିକେ ଟିକେ, ଆଉ ସେମାନେ ବି ହସୁଥିଲେ। ଆଉ ତାର୍ ପରେ ଏଇଟା ରାତିର୍ ଟାଇମ୍ ହେଇଯାଇଥିଲାନ, 7ଟା ପାଖାପାଖି। ଅମିତ୍ ଏଇଟା ଲେଖୁଥିଲା, ସଂଖ୍ୟା ପଢ଼ୁଥିଲା। ତ ଏଇଟା ମୁଇଁ ତାହାକୁ ଖାଇବା ଲାଗି ଅପେକ୍ଷା କରିଥିଲି, ଲେଖି ସାଇଲେ ଖାଇମା ବୋଲି ତାହାକୁ ଡାକିଥିଲି, ଡାକିଛେଁ। ଆଉ ଏଇଟା ଦେଖୁନ୍, ଚନା ଆରୁ ଆଲୁ ତରକାରୀ। ଆଉ ଏଇଟା ଯେନ୍ ନେକ୍ସଟ ଭିଡ଼ିଓରେ ଦେଖିଲେ ମାଛ ତରକାରୀ କିନି, ସେଥିରୁ ଅଧା ଥିଲା, ଏଇ ଭିଡ଼ିଓରେ ବି ଆଡ଼୍ କରିଦେଇଛେଁ। ମାନେ ଆଡ଼୍ ନାଇଁ କରି, ମାନେ ଇଟା ଥିଲା, ବାକି ଏଇଟା ମୁଇଁ ରାତିର୍ ଖାଇମୁ ବୋଲିକି ରଖିଥିଲି, ତ ଏଟା ଖାଇଲୁ। ଆଉ ଏଇଟା ସକାଳୁ ସକାଳୁ ଦେଖୁନ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ମୋର ୟୁଟ୍ୟୁବ୍ ଫ୍ୟାମିଲିକୁ। ଆଉ ଦେଖୁନ୍, ଏଇଟା ମୁଇଁ ଝାଡ଼ୁ ମାରୁଛେଁ ପୁରା ଉଠୁ ଉଠୁ ସକାଳ ହେଇଯାଇଥିଲାନ। ଲାଷ୍ଟରେ ମୁଇଁ ଉଠଲି କିନି, ତ ଲେଟ୍ ହେଇଯାଇଥିଲାନ ଆଜି ବହୁତଟେ। ଆଉ ଏଇଟା ଜଲ୍ଦି ଜଲ୍ଦି ଝାଡ଼ୁ ଟିକେ ମାରିଦେବି। ଆଉ ଫାଷ୍ଟଟା ନାଇଁ ଦେଖେଇ ପାରିନ ଆପଣମାନଙ୍କୁ, ଆଉ ମାନେ ଯେନ୍ଟା କି ଛେରା ଦଉଥିଲି, ଛେରା ଦେଲାଟା କିନି ଉଠୁ ଉଠୁ ଫାଷ୍ଟ ଛେରା ଦେଇଦେଲି କିନି, ତ ହେଥିଲାଗି ଭିଡ଼ିଓ କରବାରେ ପାସରି ଗଲି। ତାରପରେ ଏଇଟା ମୁଇଁ ଝାଡ଼ୁ ମାରୁଛେଁ ସବୁଆଡ଼େ। ଦେଖୁନ୍, ଛେରା ଖାଲି ବାରିପଟେ ନ ଆମର୍ ଦିଆହେଇସି, ଆଉ ସବୁଆଡ଼େ ମୁଇଁ ନାଇଁ ଦିଏଁ। ଆର୍ ଆମର୍ ଦୁଆର ତ ଦେଖୁଥିବେ କଂକ୍ରିଟ୍ ହେଇଛେ, ସେନେ ଛେରା ନାଇଁ ଦିଏଁ, ଆଉ ଖାଲି ବାରିପଟେ ନ ଦିଆହେଇସି ମାଟି ଜାଗା କିନି, ତ ହେଥିଲାଗି। ଆଉ ଏଇଟା ଦେଖୁନ୍, ବାରିପଟ ଝାଡ଼ୁ ମାରି ଦଉଛେ, ଆଉ ଉଦା ତ ଟୋଟାଲି ଛାଡ଼ବାର୍ ନାଇଁ। ଆଉ ଦେଖୁନ୍, ବାରିପଟ ଆମର କାଞ୍ଚି କାଞ୍ଚି ହେଇଯାଇଛେ ତଲେ, ଯେନ୍ଟାକି ଭାଡ଼ିରୁ, ଝଣ୍ଟା ଭାଡ଼ିରୁ କିନି ପଡୁଛେ ପାଣି ଥିପ୍ ଥିପ୍ କିନି, ସେନେ ଏଇଟା କଣା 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 ହେଇଯାଇଛେ ମାଟିଟା। ଆଉ ସାଇଜ୍ ନାଇଁ ହେଇ ଆମର୍ ବାରିପଟଟା। ଦେଖୁନ୍, ଭାଡ଼ିଟା ମଝି ମଝି ହେଇଯାଇଛେ, ଖୁଟ ବି ମଝିରେ ଗୁଟେ ଖୁଣ୍ଟ ଗଡ଼ା ହେଇଛେ, ତ ହେଥିଲାଗି ସାଇଜ୍ ନାଇଁ ଜନା ପଡୁ। ଆଉ ଏଇଟା ଆସ୍ତେ ଆସ୍ତେ ସବୁ ଜଲ୍ଦି ଜଲ୍ଦି କରିବି ବୋଲିକି ଭାବୁଛେଁ, ଫୁର୍ତ୍ତିରେ ଆସ୍ତେ ଆସ୍ତେ କହୁଛେଁ ବି। ଆଉ ତାରପରେ ଏପଟୁ ସାଡ଼ୁ ଏପଟକୁ ଝୁଣ୍ଟି ଆନଲି, ଆଉ ଇଆଡ଼ୁ ଏଇଟା ସାଡ଼କୁ ଝୁଣ୍ଟିନି, ଦୁଇ ଭାଗ କରିକିନା ଝୁଣ୍ଟି ଦଉଛେଁ। ବୋଇଲେ ଆମର୍ ଇ ପଟଟା ଟିକେ ଗଡ଼ାନ୍ତିଆ ଅଛେ କିନି, ତ ହେଥିଲାଗି ସାଡ଼ୁ ମୁଇଁ ଇଆଡ଼କୁ ଝୁଣ୍ଟି ଆନସି ଘର ଆଡ଼କୁ, ଆଉ ତାରପରେ ଅଧାରୁ ସାଡ଼କ ନଦୀ ଆଡ଼କ ଝାଡ଼ୁ ମାରସି। ଆଉ ଏଟା ନଦୀ ଆଡ଼କ ଝାଡ଼ୁ ମାରି ଦଉଛେଁ, ଦେଖୁନ୍ ସଫା କିନା। ତାର୍ ପରେ ସକାଳୁ ସକାଳୁ ତ ଇ କାମଟା ହିଁ ଆମର ସ୍ତ୍ରୀମାନଙ୍କର କାମ, ମା ମାନଙ୍କର, ଆଉ ପ୍ରତ୍ୟେକ ଗୃହିଣୀର ହିଁ କାମ। ସେ ଯେତେ ବଡ଼ ଅଫିସର ହେଇଥାଉ, ଯେତେ ବଡ଼ ଚାକିରି କରିଥାଉ, ତ ଘର କାମଟା ହିଁ ଆମର କର୍ତ୍ତବ୍ୟ କରବାରଟା। ଆଉ ଏଟା ଝାଡ଼ୁ ମାରି ସାଇଲି, ତ ଏଟା ଚୁଲି ଘସ୍ମା ଚାଲୁନ୍। ଲୁଣା ପାତଲିରେ ଏଟା ପାଏନ୍ ଟିକେ ଦେଇ ଦେଇକି ଧରିକି ଏଟା ମୁଇଁ ଆସୁଛେଁ, ଆଉ ଘସା ଲେପା କର୍ମି। ତାର୍ ବାଦ୍ରେ ଏଟା ଦେଖୁନ୍, ତାର୍ ପରେ ସେ ଖାଲି ତାର୍ ବାଦ୍ ମୋର୍ ଖାଲି ତାର୍ ପରେ, ତାର୍ ପରେ ମୋର୍ ଅଭ୍ୟାସଟା ହେଇଗଲାନ। ଆଉ ତାର୍ ପରେ ଏଟା ମୁଇଁ ପୁଣି ତାର୍ ପରେ ହେଇଯାଉଛେ। ଆଉ ଖାର କାଢୁଛେଁ ଏଟା ଚୁଲିରୁ ମୁଇଁ ଦେଖୁନ୍। କମ୍ ନ ଖାର ଥିଲା, ବେଲେ ବେଲେ ରାନ୍ଧୁଛେଁ କିନି, ତ ହେଥିଲାଗି କମ୍ ଖାର ହେଉଛେ। ଆଉ ଏଟା ଲୁଣ୍ଡା ଦେଇ ଦଉଛେଁ। ଆଉ ଏଟା ଆସିଥିଲେ ବି, ସକାଳୁ ସକାଳୁ ବି ଆସିଥିଲେ ଜଣେ ଦି ଜଣ, ତ ଭିଡ଼ିଓ କରୁଛୁ କାଏଁ ଏଟା ବୋଲିକିରି, ହଁ, ତାଙ୍କୁ ବୋଲିକି ଦେଖୁଥିଲି ମୁଇଁ ଗାଲେଇକିନା। ସବୁବେଲେ ଯେତେ ଟିକେ ଦେଖୁଛ ତ ମୁଇଁ ଭିଡ଼ିଓ ବନଉଛେଁ, ଫେର୍ ପଚରେଇ ହଉଥିସ ବୋଲି ଏଟା ତାହାକୁ ଦେଖୁଛେଁ। ଆଉ ଏଟା ଘସି ଦଉଛେଁ ପରିଛା କିନା ଦେଖୁନ୍, ସବୁଆଡ଼େ ନାଇଁ ଘସେ ମୁଇଁ, କମ୍ ଯେତ୍କିରୁ ଚୁଲ୍ହି ମାନେ ଟିକେ ଏପଟ୍ ସେପଟ୍ ନ ଘସେ। ସବୁଦିନ କେନେ ଘସି ହଉଛେ ସବୁ ଜାଗା, କମ୍ କମ୍ ଘସବାର୍ ହଉଛେ, ତ ଏଇଟା ମୁଇଁ କମ୍ କି ଟିକେ ଘସି ଦଉଛେଁ। ବେଶ ବଡ଼ ଲାଲ୍ କିନି ପାଟି ଖେର୍ ଖେର୍ ହେଇଯାଉଛେ। ଗଲା ଭିଡ଼ିଓରେ ବି କହିଥିଲି ବି, ଆଉ ସବୁବେଳେ ବେଜରେ ବେଜରେ ହବ କିନି, ହେଥିଲାଗି। ଏଟା କାଣା ଗୁଟେ କହୁଥିଲି ଯେ ମୁଇଁ ତାହାକୁ କହୁଥିଲି ହଁ କି ନାଇଁ ବୋଲି, ଏଟା ଠାରିକିନା କହୁଥିଲି, କଥାରେ ନାଇଁ କହି କିଛି। ତାର୍ପରେ ଲୁଣା ଦେଇ ସାଇଲି, ଏଟା ମୁଇଁ ଏତ୍କି ହିଁ ଲୁଣା ଦେଲି। ତ ତାର୍ପରେ ଏଟା ବାସନ୍ ମାଜୁଛେଁ ଦେଖୁନ୍, ଖୁରିକିନା ମାଜି ମୁଜା ସାରିଥିଲି ନ, ବାକି ଏଟା ଧୁଇ ଦଉଛେଁ ଖାଲି। ଧୁଇକି ତ ପାରେ ଧୁଇଥିଲି, ଏଟା ଆର୍ ପାରେ ଧୁଆ ହଉଛେ। ନଳକୂଅରୁ ଆମର୍ ପାଣି ଆନବାର୍ ହେସି କିନି, ତ ହେଥିଲାଗି ମୁଇଁ ଆଗ ବାସି ପାଣି ଯାହା ଥିଲା ରଖିଦେସି, ଆରୁ ଅଲଗା ପାଣି ଆନିକି ଏଟା ଫେର୍ ନଗଦା ପାଣି ଧୁଇସି। ତ ସେପଟେ ମାମା ବି ଥିଲେ ବାର ସେପଟେ ଦେଖୁନ୍। ତାର୍ପରେ ଏଟା ମୁଇଁ ବ୍ରଶ୍ କଲି ଆଉ ସାବୁନ୍ ଟିକେ ଏଟା ମୁହଁରେ ଲଗେଇଦେବି। ସାବୁନ୍ ଟିକେ ନାଇଁ ଲଗେଇଲେ କିନି ମୁହଁରେ ଅନ୍ଧୁଆ ମୁହଁ, ଅନ୍ଧୁଆ ମୁହଁ ଲାଗିଥାଇସି, ସଫା ନାଇଁ ଲାଗେ। ତ ଏଟା ମୁଇଁ ମସାଜ୍ କରି କରି ସେ ସାବୁନ୍ ଲଗଉଛେଁ ଦେଖୁନ୍, ଷ୍ଟାଇଲ୍ ବନେଇ ବନେଇ, ଯେନ୍ତି ଷ୍ଟାଇଲ୍ ପାରଲି ସେନ୍ତି ଷ୍ଟାଇଲ୍ ହିଁ। ତାର୍ପରେ ଆସ୍ଲି ଘରକୁଟା, ସବୁ କାମ ମୋର୍ ବାସି କାମ ସଇଲା, ସକାଳର କାମ ଯେତେ ହିଁ ସବୁ ସରିଦେଲି। ତ ଏଇଟା ମୁଇଁ ଆରାମସେ ବସିକି ପାଣି ଟିକେ ପିଉଛେଁ ଦେଖୁନ୍। ସକାଲୁ ଖାଲି ପେଟ୍ରେ ପାଣି ପିଇଲେ କିନି ପେଟ ଥଣ୍ଡା ହେସି ବୋଲି ବୋଇଲେ ସମସ୍ତେ। ଆଉ ଗରମରୁ କାଶ ଜୋରସେ ହଉଛେ, ତ ଦେଖିପାରୁଥିବେ ଆପଣମାନେ, ତ ହେଥିଲାଗି ପିଉଛେଁ ମୁଇଁ ଏଇଟା। ତାପରେ ସକାଳୁ ଅମିତ୍ ଇଟା ଖାଉଛେ ବିସ୍କୁଟ, ପ୍ରଜ୍ଞା ବି ଖାଉଛନ୍। ଝଗଡ଼ା ଝୁଗଡ଼ି ଲାଗି ମୋର୍ ମୁଣ୍ଡର ଅବସ୍ଥା ଦେଖୁନ୍ କେନ୍ତି ହେଇଯାଇଛେ। ସକାଳୁ କୁଣ୍ଡେଇ ହିଁ ନାଇଁ ଥିଲି। ଆଉ ଏବେ ଏଇଟା ମୁଇଁ ଚୁଲି ଜାଳି ନାଇଁ ଥିଲି, ଯାଉଛେଁ ବାଇଗଣଟା ପୁଡ଼େଇ ଆଣବି। ଓ କେନେ ନିଆଁ, ହଁ, ପୁଡ଼େଇ ଆଣବି। ନିଆଁ ବୋଲଛେ ମା, ନିଆଁ। ଆଉ ଏଇଟା ଯାଉଛେଁ ପୁଡ଼େଇ ଆଣବି ଆଉ ଭର୍ତ୍ତା ବନେଇବି। ଝୁଲୁ, ଝୁଲୁ, ଓ, ଏ ମା ଡାକୁଛେ ନାନା। ଝୁଲୁ ଝୁଲୁ ହାତୀ ରେ, ଝୁଲୁ ଝୁଲୁ ଆସି ବୋଲଛେ, ସେ ଗଲା ଝୁଲୁ ଝୁଲୁ ସଭିଆ ବୋଲଛେ ଇନେ। ଏଟା ବାଇଗଣ ପୁଡ଼େଇ ଆସୁନୁ, ଇନେ ବାଇଗଣ ପୁଡ଼େଇ ମୁଁ ଇକଡ଼ି। ସେମାନେ ଏଟା କୁବି ପରେ ଭାଜୁଛନ୍। ତାରପରେ ଏଟା ବାଇଗଣ ପୁଡ଼େଇକି ଧରି ଆଇଲି, ଟମାଟୋ ବି ପୁଡ଼େଇକି ଧରି ଆଇଲି। ତ ଏଇଟା ଛଡ଼େଇ ଦଉଛେ ମୁଇଁ ଏଇଟା ଚୁପା ଦେଖୁନ୍। ଆଉ ଟମାଟୋକେ ପୋଡ଼େଇଦେବି ଆଉ ପୋଡ଼େଇ ପୋଡ଼େଇ ଯାଇକିନା ଚୋପା ଛଡ଼େଇ ଦଉଛେଁ ଆଉ ଏଟାକୁ ଚଟକି ଦେବି। ଆଉ ବହୁତ ଜୋରେ ତତୁଥିଲା ବି। ଗୁଟେ କଥାକୁ ଦୁଇଥର ତିନିଥର ଲେଖା ରିଭ୍ୟୁ ହେଇଯାଉଛେ, କହି ହେଇଯାଉଛେ ଦୁଇଥର କେନ୍ତି କିନା ଯେ। ପୁରା ସଫା ବାଇଗଣ ଦେଖୁନ୍, ବଢ଼ିଆ ବାଇଗଣ, ବଡ଼ ବାଇଗଣଟେ ଆଉ ପୁରା କଅଁଳିଟା, ପଲୁଆ ପଲୁଆ ହେଇଥିଲା ବାଇଗଣ। ତ ଏଇଟା ମୁଇଁ ପିଆଜ ବି କାଟିଦେବି। ଏଟାକ କମ୍ କମ୍ ଭର୍ତ୍ତା, ମାନେ ଅଧିକା ଟାଇମ୍ ଲାଗି ପୁରା ଠେଲା କରବା ତକେ, ପାଣି ମରବା ତକେ ନାଇଁ ଛାଡ଼େ। କମ୍ କମ୍ ଖାଲି ଗୁଳେଇ ଦେବି ତେଲ ଟିକେ ଦେଇକି କଡ଼େଇରେ ବୋଲିକି ଭାବୁଛେଁ ତ। ତ ଚାଲୁନ୍, ଭିଡ଼ିଓ ଦେଖୁନ୍। ନହେଲେ ବର୍ଷା ହରକର କାଣା ଆସିଲ ଏଠାନେ, ଓ ତ ସେ ତ ପକେଇଲା, ଗାଁ ଯାକ। ମୁଇଁ ଯାଇ ହେଦିନ ଠିକ୍ ପରେ ପରେ ଯାଇଥିଲି ମୁଇଁ। ସେଟା ଜାଣିଛେ। ତାର୍ ପରେ ଖାଇ ଖୁଆ ସାରିକି ଘଣ୍ଟେ 2 ଘଣ୍ଟା ରେଷ୍ଟ ନେଇକି ଆର୍ ଯାହା ଛିଟିଆ ମିଟିଆ କାମ ଥିଲା କରି ସାରିକି ଇଟା ନଦୀକି ମୁଇଁ ପଳେଇ ଆସିଲିନ ଗାଧବାର୍ ଲାଗି। ଦେଖୁନ୍, ବେଳା ଟାଇମ୍ରେ ନ ଆମେ ଗାଧସୁଁ, ଆମ ଇନେ ସମସ୍ତେ ଗାଧସନ୍ ଆର୍ ମୁଇଁ ବି ଗାଧସେଁ। ସକାଳୁ କେହି ନାଇଁ ଗାଧନ୍। ଆଉ ଗାଧି ଆସିଥିନୁ ତ ଇଟା ଦେଖୁନ୍, ଆଉ ନାନୀ ହୁରେ କିନି ଇଟା ଯୁଡ଼େ ମାନ୍ୟ କରସି ମୁଇଁ ଏମାନଙ୍କୁ। ଆଉର୍ ସେମାନେ ଇଟା କିନି ଗାଧଲା ଟାଇମ୍ରେ ଗାଧି ଆସିଥିଲେ ସେମାନେ ବି। ତ ଜାଲରେ ଥିଲା କାଁ ହେଲେ ଯେ ଛାଡ଼ି ଦେଇସିନ୍ ଯେ, ମାଛ ଯୁଡ଼େ ହେଲେ କି ଜୁଡା ଜୁଡି ଯୁଡ଼େ ହେଲେ ଭାଜ୍ମୁ ବୋଲିକି ଇଟା ଭାବିକିନା ଛାଡ଼ିଦେଲେ ସେ ଖୁଣ୍ଟା ଉପରୁ କିନି। ତ ସେଟା ଇଟା ତାର୍ ପରେ ଲାଗି ଯାଇଛେ ବାଉଁଶ ପଥର ଚାର୍ ପାଠାନେ, ଜାଲ ଖଣ୍ଡେ ଚିରି ହେଇଯାଇଛେ ତ ଲେଟ୍କି ଯାଇଛେ, ନାଇଁ ଆସ୍ବାର୍। ତ କେତେ ଜୁଡା ଲାଗିଛନ୍ ଦେଖୁନ୍, କେତେ ମାଛ। ତ ତାର୍ ପରେ ଇଟା ମତେ କହିଲେ, "ଆସ ତମେ ଟିକେ ଧରି ଆସ, ଆଉ ଧରି ଆସ ଗୋ ଟିକେ, ଆର୍ ମୁଇଁ ଆର ଖଣ୍ଟା ଜାଲ ନେଇଯାଉଛେଁ ସେପଟ୍କ।" ମାନେ ଆଉ ଖଣ୍ଡେ ଭାସି ଗଲାନ କିନି, ମାନେ ଲେଟ୍କିଛେ, ବାକି ତଳକ ପଳେଇଛେ ସେ ଆର୍ ଖଣ୍ଡେ। ତ ସେଟା ସେମାନେ ଆନ୍ବାର୍ ଲାଗି ଗଲେ କିନି, ତ ଇଟା ମତେ ଧରି ଆସ ଗୋ ଟିକେ ଆର୍ ଧରିଦିଅ ବୋଇଲେ। ତ ଇଟା ମୁଇଁ ଧରି ଦଉଛେଁ ଦେଖୁନ୍, ଖଣ୍ଟେ ଘିଚି ଦଉଛେଁ, ଆସ୍ବା କାଁ ବୋଲିକି ଘିଚୁଛେଁ, ନାଇଁ ଆସ୍ବାର୍। ପଥର କେନେ ଖଣ୍ଡିଆ ହେଇଯାଇଛେ କାଁ ସେ କାଁ ହେଲେ, ହେଥିଲାଗି ନାଇଁ ଆସବାର୍। ଖଣ୍ଡିଆ ଜାଗାରେ ଲାଗି ଯାଇଥିବା ବେଲେ କିନି ଖେସଖେସିଆ ପଥରରେ, ତ ହେଥିଲାଗି ନାଇଁ ଆସେ। ଦେଖୁନ୍ କେତେ ଜୋରରେ ମାଛ ଲାଗିଛନ୍ ଯେ। ଆଉ ନିଜେ ଧଇଲା ଲେଖାଁ ଲାଗଲା ପ୍ରଥମ ଫାଷ୍ଟ କିନା ପହିଲା କିରି ମୁଇଁ ଇଟା ମାଛ ଧରୁଛେଁ ବଲ ନଦୀରେ। ଆଉ ମାଛ ଦେଖିଦେଲେ କିନି ଖୁସି ଲାଗିଯାଏସି। ଆର୍ ଆମେ ତ ଖାଇଲା ଲୋକ ଆର୍ ମାରଲା ଲୋକ ହେଲେ ବି ଖୁସି ଲାଗ୍ସି। ଆର୍ ଯେନ୍ମାନେ ତ ନାଇଁ ମାରୁଥିବେ, ନାଇଁ ଦେଖୁଥିବେ, ସେମାନେ ତ ଆହୁରି ଖୁସି ହେଇଯିବେ ଦେଖିଲେ କିନା ମାଛ ଏନ୍ତି କିନା। ଦେଖୁନ୍, ଜୋରରେ ପୁରା ଲାଗିଗଲେ ଜୋରଡା ଜୋରଡା ମାଛ। ଆଉ ଛୁଆମାନେ ବି ଇଟା ସମସ୍ତେ ବିଟ୍ବାଟ୍ ହଉଥିଲେ ନଦୀରେ। ବେଳା ଟାଇମ୍ଟା କିନି ନେ ସମସ୍ତେ ଆସନ୍ ବେଳାରେ, ବେଲେ ଛୁଆ ପୁତା ବୁଢ଼ୀ ଢେଙ୍ଗରି ଯାହା ଯାହା ଥିଲେ ସମସ୍ତେ ଏଟା ଗହଳି ହେଇଥିଲେ। ଆଉ ସବୁତକ ଦେଖୁଥିଲେ ବି ମାଛ। ଆଉ ଏଇଟା ଘିଚି ଘିଚି ଲାଷ୍ଟକ ଘିଚି ପାରଲୁ ଦୁଇ ଜନିଆ ତିନି ଜଣ ହେଇକିନା। ତାରପରେ ଏଇଟା ଆଣିକି ଜାରଲକ ହୁରି ଦଉଛୁଁ ଦେଖୁନ୍। ମାନେ ଗଳେଇ ଗଳେଇ ପୁରା ଯେନ୍ତିକି ଥିଲା ଫାଷ୍ଟ ପହିଲା କିନା ହେନ୍ତି ଇଟା କରାହଉଛେ। ତାରପରେ ମାଛ ଜଡାକ ଫିଟା ହେବା। ତ ବେଶୀ କିଛି ଆଜି ଲମ୍ବା ନାଇଁ କରି, ମୋର୍ ହିସାବରେ ଛୋଟେ ଭିଡ଼ିଓ ବୋଲେ ତ। ଆଉ 19 ମିନିଟ୍, 20 ମିନିଟ୍ର ଭିଡ଼ିଓ ମୁଇଁ ଦେଇସି, ଆଜି ବାକି 16 ମିନିଟ୍ର ଭିଡ଼ିଓ ଦେଇଛେଁ। ଆଉ ଲମ୍ବେଇବି ଭିଡ଼ିଓଟା ବୋଲିକି ଆର୍ ଟିକେ ଭାବୁଥିଲି, ତ ବାକି ନାଇଁ, ଏତ୍କିରେ ରଖମା, ନେକ୍ସଟ୍ରେ କାଣା ଦେବି ନେକ୍ସଟ ଭିଡ଼ିଓରେ ବୋଲି ରଖିଛେଁ ଅଧା ଭିଡ଼ିଓ। ଦେଖାମା ନେକ୍ସଟ ବ୍ଲଗ୍ରେ, ସେ ପର୍ଯ୍ୟନ୍ତ ଟାଟା।